ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୟ ମା ଲଙ୍କେଶ୍ୱରୀ। ତ ସକାଳ ସକାଳ ରେଡି ହେଇକିନା ଆମେ ଯାଉଛୁ ମାର୍କେଟକେ ମାର୍କେଟିଂ କରବାର୍ ଲାଗି। କାଏଁ କି କାଲକେ ଥିଲା ସାବିତ୍ରୀ ପୂଜା, ତ ଏଥିର୍ ଲାଗି କିଛିଟା ଜରୁରୀ ପୂଜା ସାମାନ ବି ଘିନବାର୍ ଥିଲା। ତ ପହେଲା ପଲେଇ ଯାଇସୁଁ ଆମେ କାଲ ଘିନବାର୍ ଲାଗି, ସରି, ତାଲ ଘିନବାର୍ ଲାଗି। ତ ତାଲ ଘିନି ସାରଲା ପରେ ଏଣ୍ଟ୍ରି ହେଇଯାଇସୁଁ ବଜାରକେ। ଆର୍ ମକେ କେନ୍ତା ଲାଗୁଛେ କି ଆଜି ଏତେ ବଜାର ଖାଲି ଖାଲି କେନ୍ତା? ଆରେ, ଆଜି ତ ରବିବାର, ବଜାର ପୁରା ଫୁଲ ହେଇଥିବା କଥା, ଏତେ ଖାଲି। ଆରେ ଆରେ, ରୁହ ରୁହ, ଖାଲି ନାଇଁ। ଇ ପାଖେ ଦେଖ, ବଜାର କେନ୍ତା ଭିଡ଼ ଅଛେ। ଆଜି ତ ତିହାର ବଜାର, ଆଉ ଭିଡ଼ ହେବାଟା ତ କମ୍ପଲସରି ଆଏ। ତ ପଟ୍ ପଲେଇ ଆଇସୁଁ ଆମେ ମେନ୍ ରାସ୍ତାକେ କିଛି ଘିନବାର୍ ଲାଗି। ତ ସେ ରାସ୍ତାରେ ସେଟା ନାଇଁ ବିକୁଥେଇ, ଆଉ ଥରେ ପଲେଇ ଆଇସୁଁ ମାର୍କେଟ ଭିତରକେ। ଆଉ ଇ ଯେନ୍ ପନିପରିବା ରେଟ୍ ତ ଆକାଶକେ ଛିଉଁଥିଲା। ପାତଲଘଣ୍ଟା କେଜି 50 ହେଲେ କେନ୍ ଜାଗାରେ 60 ବି କହି ଦଉଥିଲେ। ସବୁ ଘିନି ସାରଲା ପରେ ପଲେଇ ଆଇସୁ ପାଇନାପଲ୍ ଆଉ ତରବୁଜ ଘିନବାର୍ ଲାଗି। ଖାଲି ତରବୁଜ ଘିନସୁ, କାଏଁ କି ପାଇନାପଲ୍ ତ କଞ୍ଚା ଥିଲା। ଆର୍ ଆଜି ଖରାକେ ଆଉ ଇ ଗାଡ଼ି ମଟର ଭିଡ଼ ତ ପୁରା ମାର୍କେଟ କରବାକେ ବେଣ୍ଡ ବାଜିଗଲା। ହଉ, ରଖସି। ତ ମୋର୍ ଭିଡ଼ିଓ ଭଲ୍ ଲାଗିଲେ ଲାଇକ୍, କମେଣ୍ଟ, ସେୟାର କରନ୍। Thank for watching.